ଆଜ୍ଞା ଜୁହାର, ମୁଇଁ ଅମୂଲ୍ୟ, କିଷାନ ସାଥୀ ଚ୍ୟାନେଲରେ ଆପଣକେ ଫେର୍ ଥରେ ସ୍ୱାଗତ କରୁଛେଁ। ଆଉ ଆଜି ମୁଇଁ ଆସିଛେଁ କୁତ୍ରା ବ୍ଲକର ରଜାବସା ଗାଁରେ। ଆଉ ମୋର୍ ଜଣେ ଚାଷୀ ଅଛନ୍, ବଲଦେବ ମିଞ୍ଜ। ଆଉ ସେ ଆମର୍ ନେଚୁରାଲ ଫାର୍ମିଂ ମାଧ୍ୟମରେ ଇ ଧାନ ଚାଷଟା କରିଛନ୍। ସେ ମୋର୍ ବହୁତ ପୁରୁଣା ଚାଷୀ ଆନ୍। ଆଉ ଇଟା ପହଲା ଥର ଇ ପ୍ଲଟ୍ରେ ସେ ଫାର୍ଷ୍ଟ ଟାଇମ୍ ବୋଧେ, ଫାର୍ଷ୍ଟ ଟାଇମ୍ ସେ ନେଚୁରାଲ ମେଥଡ଼ରେ କରିଛନ୍। ଆଉ ଆପଣ ୟାଙ୍କର ଧାନର କ୍ୱାଲିଟି ଦେଖୁନ୍। ଆଚ୍ଛା। ଧାନର କ୍ୱାଲିଟି ଦେଖୁନ୍ ଆପଣ। ଏଟା ପହଲା ବର୍ଷରେ ଇ କ୍ୱାଲିଟିର ଆମେ ଧାନ ପାଇଛୁଁ। ଆଉ ସିଆଡ଼େ ଆପଣ ଦେଖୁନ୍, ସିଆଡ଼େ ଆମର କେମିକାଲ ଫାର୍ମିଂରେ ଧାନ ଚାଷ କରାହେଇଛେ। ସେମାନେ ୟୁରିଆ, DAP ମାଧ୍ୟମରେ ସେମାନେ କରିଛନ୍। ଆଉ ଆମେ ଇନେ ବିନା କିଛି ରାସାୟନିକ ସାର, ୟୁରିଆ, DAP କିଛି ନି ଦେଇକରି ବି ଆମେ କେମିକାଲ ଫାର୍ମିଂ ସାଙ୍ଗେ ସମାନ ଆମର ଇନେ ପ୍ରଡକ୍ସନ୍ ଅଛେ। ମୁଇଁ ତ କହେବି ତାରନୁ ବି ବେଶୀ ଭଲ୍ ପ୍ରଡକ୍ସନ୍ ଅଛେ, କାଏଁ କରି କି ଇନେ ରୋଗ ପୋକର ବି ବହୁତ କମ୍ ଦେଖାଯାଉଛେ, ରୋଗ ପୋକ ବହୁତ କମ୍ ଦେଖାଯାଉଛେ ତାଙ୍କର ଧାନ ଥି। ତ ଆସ, ଚାଲ ପଚରାମା ବଲଦେବ ଭାଇକେ କି ସେ କେନ୍ତା କାଣା କାଣା ତାଙ୍କର କ୍ଷେତରେ ଦେଲେ ଆଉ କେତେ ପରିମାଣରେ ଦେଲେ, ସେ ବିଷୟରେ ଆମେ ତାଙ୍କେ ପଚରାମା। ତ ଏଟା ସବୁ କିଛି ତ ଶ୍ରେୟ ତ ଯାଉଛେ ଅମୂଲ୍ୟ ଭାଇକେ। ସବୁ କିଛି ତାଙ୍କର ଲାଗି ବି ଆମେ ଏଇ ମେଥଡ଼ରେ ଆମେ ଚାଷ କରି ପାରୁଛୁଁ। ଏଟା ବଡ଼ କଥା ହେ କି ଖୁସିର ବି କଥା ହେ କି ଆମେ ନ୍ୟାଚୁରାଲ ଫାର୍ମିଂ ଯେହେତୁ ବିନା କେମିକାଲରେ ଆମେ କରିପାରୁଛୁଁ, ସେଟା ଆମକେ ବହୁତ ଖୁସି। ଏତ୍କି ଖୁସି ଲାଗୁଛେ ଯେ ମାନେ ଆମର ଧାନ ଥି, ଆମର କ୍ଷେତେ ଯଦି ମାନେ ବିନା କିଛି ଖର୍ଚ୍ଚାରେ ବି ପୁରା ଶୂନ, ମାନେ ଖର୍ଚ୍ଚାଟା ତ ନି ହେବାର, ଆଦୌ ନି ହେବାର କହିଲେ ଚଲେ। ମାନେ ଏଥିରେ ଆମେ ଏଟା ଘନ ଅମୃତରେ ଆମେ ଚାଷ କରୁଛୁଁ, ଘନ ଜୀବାମୃତରେ ଚାଷ କରିଛୁଁ। ଏଥିରେ ଏତ୍କିଟା ପ୍ଲଟ୍ ଦେଖୁଛନ୍, ଏତ୍କି ପ୍ଲଟ୍ରେ ଆମେ ଘନ ଅମୃତ ଦେଇଛୁଁ। ଘନ ଅମୃତ ଦେଇକରି ପାଖାପାଖି ଆମେ କେତେ କେଜି ପାଖାପାଖି କେନେ ପଡ଼ିଥିବା? ମାନେ ଇ ଚାରିଟା, ଇ ଅଧା ଏକର ନୁ ଉପରେ ଅଛେ। ଏନୁ ସେ କମ୍ ସେ କମ୍ ଆମେ ଥରେରେ ମାନେ 25-30 କିଲୋ ଲେଖା ପଡ଼ିଥିଲା ଚାର୍ ଥରରେ, ମାନେ 1 କୁଇଣ୍ଟାଲ। ମାନେ 1 କୁଇଣ୍ଟାଲ ଆମେ ଇନେ ଘନ ଜୀବାମୃତ ଦିଆ ହେଇଛେ। ଆଉ ଘନ ଜୀବାମୃତ କାଣା ହେ, ଇ ବିଷୟରେ ଆମେ ଗୁଟେ ଡିଟେଲ ଭିଡିଓ ବନାମା। ତ ଇଟା ଜାନୁନ୍ କି ଜୀବାମୃତ ଆମର ଲିକ୍ୱିଡ, ଆମର ଗୁଟେ ସେ ଯେନ୍ ଫର୍ଟିଲାଇଜର ହେ, ଆଉ ଘନ ଜୀବାମୃତଟା ତାର ଗୁଟେ ପାଉଡର ଫର୍ମ ହେ। ତ ଘନ ଜୀବାମୃତ ବିଷୟରେ ଆମେ ନେକ୍ସଟ କେବେ ଡିଟେଲ କଥା ଲାଗମା। ଆଚ୍ଛା, ତ ବେଲେ ଆମେ ପାଖାପାଖି 1 କୁଇଣ୍ଟାଲ ପାଖାପାଖି ଇ କ୍ଷେତରେ ଲାଗିଛେ, ପାଖାପାଖି ଏଟା 70 ଡିସମିଲ ପାଖାପାଖିର ଜାଗା ହେ। ଜାଗା ହେ। ଆଚ୍ଛା, ଏଇଟା ଯଦି ଆମେ ଧର କି ଯଦି ଆମେ ଗାଈ ଗୋବର ଖତ ଯଦି ପକାତା ବେଲେ ନିହାତି ମାନେ 4-5 କୁଇଣ୍ଟାଲ ଲାଗତା ଇନେ। ବେଶୀ ବି ଲାଗବା। ବେଶୀ ବି ଲାଗବା। ମାନେ ନିହାତି ଏକ ଟ୍ରାକ୍ଟର ତ ଲାଗବା ହିଁ ଲାଗବା। ଏକ ଟ୍ରାକ୍ଟରରେ କିଛି ନାଇଁ ହେଲେ ବି 6-7 କୁଇଣ୍ଟାଲ ଥିସି। ଆଉ ଦେଖୁନ୍, ସେନେ 6-7 କୁଇଣ୍ଟାଲରେ ବି ମାନେ ହେଟା ଡାଲଲା ପରେ ବି ଆଘେ ୟୁରିଆ, DAP ସବୁ ଦେବାର୍କେ ପଡୁଥିଲା। ପଡୁଛି। ନି କେଁ? ପଡୁଛି। ଆଉ ସେଥିରେ ଖର୍ଚ୍ଚା ହଉଥିଲା, ଏକ ତ ଟ୍ରାକ୍ଟରର ଖର୍ଚ୍ଚା, ଉପର ସେ ଗାଈ ଖତ ଏଖନ୍ କିନ ତାର ଫେର୍ ଖର୍ଚ୍ଚା। ତ ଇନେ ଦେଖି ପାରୁଥିବେ କି ବିନା କିଛି ଖର୍ଚ୍ଚ, ମାନେ ନାର ବରାବର ଖର୍ଚ୍ଚା, ନି କେଁ? ନାର ବରାବର। ଆଉ ହେଲେ ବି ଆଉ ପ୍ରଡକ୍ସନ, ମାନେ ବହୁତ ଲୋକର ଧାରଣା ଥିସି କି ଇଟା ପହଲା ଥରରେ ଆମର କେନ୍ତା ହେବା, ନି କେଁ? ଡର ତ। ଡର ସବକେ ଥିସି କି କେନ୍ତା ହେବା, କି ଯଦି ନି ହେବା ହେଲେ ଆମେ କାଣା କର୍ମା। ଲେକିନ୍ ଆପଣ ଦେଖି ପାରୁଥିବେ କି ମାନେ କ୍ୱାଣ୍ଟିଟିରେ କିଛି ବି କମ୍ ନାଇଁ ନା। ଏଟା କହେସନ୍ କି ପହଲା ଥର କମିଯିବା, ତାପରେ ଧୀରେ ଧୀରେ ବଢ଼ବା। ଲେକିନ୍ ଆମେ ଇନୁ ଆମେ ପୁରା କନକ୍ଲୁଜନ ପାଇଲୁ କି ମାନେ ପହଲା ବର୍ଷରୁ ହିଁ ଭଲ୍ ରିଜଲ୍ଟ ମିଲୁଛେ ଆମକେ ନେଚୁରାଲ ଫାର୍ମିଂରେ। ଆଉ ଗୁଟେ ମଜାର କଥା, ଯେତେବେଲେ ଆମେ ଏନେ ରୁଆ କରୁଥିଲୁ ସେ ସମୟରେ କି ମୁଇଁ କହିଲି କି ଏଥିରେ ଖତ ଦେବି, ମାନେ ଘନ ଜୀବାମୃତ ଦେବି କହିଲି, ବେଲେ ପାଖେ ଆଖେ ଲୋକ୍ ଥିଲେ ଏଥି ସେଟା ଭାବିଲେ କି ଭାଗି ଦେଲେ କି ରେ ରେ, ଖତ ଏତ୍କି ନ ଖତ ଆନିଛୁ ଆଉ ଦେବୁ ଏଥିରେ କହିକିରି, ମାନେ ସେରା ନି ହୁଏ, ହେନ୍ତା ସେରା ଭାବିଲେ ଆଉ ଭାଗି ଦେଲେ। ଆଉ ଯେତେବେଲେ ଆମେ ଜଗେଇକିରି ଚାଷ କଲୁ ହେଲା, ବେଲେ ସେରା କହୁଛନ୍ ଯେ ଏଇଟା, ସେରା କହୁଥିଲେ କି ମୁଇଁ ତ କହୁଥିଲି, ସେ ଅନ୍ୟ ଲୋକମାନେ କହୁଥିଲେ ଏ ଖତ ଥି ହେବା, ଲେକିନ୍ ରିଜଲ୍ଟ ଦେଖିଲା ପରେ ସେରା ବିଶ୍ୱାସ କରୁଛନ୍ କି ମାନେ ରିଏଲରେ ହଉଛେ କହିକିରି। ପ୍ରକୃତିରେ ହଉଛେ। ପ୍ରକୃତିରେ ହଉଛେ। ଆଉ ଆମେ ବହୁତ ଖୁସି ହଉଁ, ଯେହେତୁ ଅମୂଲ୍ୟ ଭାଇ ଏତେ ମେହନତ କରିକିରି ଆସୁଛନ୍ ଆଉ କରୁଛନ୍, ସେଟା ବଡ଼ କଥା ହେ। ତ ତାଙ୍କର ଲାଗି ସବୁ ଶ୍ରେୟ ହେ କି ଆମେ ତ ଖାଲି ଚାହୁଁଥିନୁ କି ନ୍ୟାଚୁରାଲ ଫାର୍ମିଂ କରମୁ କରମୁ କହିକିରି, ଲେକିନ୍ ସେଟା ଏତେ ମେହନତ କରିକିରି ଇ ଆସଲେ କରୁଛନ୍ କହିକିରି ସବୁ ଶ୍ରେୟ ତାଙ୍କର ଉପରେ ହିଁ ହେ। ମତେ ନି ଲାଗ୍ସି କି ମାନେ ମତେ ବେଶୀ କ୍ରେଡିଟ୍ ଦେବାର କଥା, କାଏଁ କରି ମୁଇଁ ତ ଜିନିଷଟା ବତଉଛେଁ, ଆଉ ଇମ୍ପ୍ଲିମେଣ୍ଟ କରବାଟା ଚାଷୀ ଉପରେ ହେ। ଆଉ ବଲଦେବ ଭାଇ ସମ୍ପୂର୍ଣ୍ଣ ପହଲା ଚାଷୀ ଯେ କି ମୋର୍ କଥା ଉପରେ ବିଶ୍ୱାସ କରଲେ। ଆଉ ସେ ଇ ମାଧ୍ୟମଟା ମାନେ ଆଜି ଯେତ୍କି କିଷାନ ସାଥୀ ଥ୍ରୋରେ ଆମେ ଯେତ୍କିଟା ପାଖାପାଖି ଆମର୍ 100ରୁ 150ଟା ଚାଷୀ ହେଲେନ ଏବେ। ଆଉ ସେମାନେ ଆଜି ଯେନ୍ ମାନେ ଜିରୋନୁ ମାନେ ମୁଇଁ ଷ୍ଟାର୍ଟ କରିଛେଁ, 1 ନମ୍ବର ଥିଲେ ପହଲା ଇ ବଲଦେବ ମିଞ୍ଜ, ତାଙ୍କର୍ ଥ୍ରୋରୁ ହିଁ ଆମେ ବହୁତ ସାରା କାମ ଶିଖିଛୁଁ। ଆଉ ମୁଇଁ ତ ଜଷ୍ଟ ବେସିକ୍ ଜାନିଛେଁ, ମାନେ ଇମାନକେ ନର୍ମାଲ ଜିନିଷଟା ଶିଖାଲା ପରେ ଇ ମତେ ବହୁତ ଜିନିଷ, ନୂଆ ନୂଆ ଜିନିଷ ବତେଇଛନ୍, ଯେନ୍ଟା କି ମୁଇଁ ବି ନି ଜାନିଥିଲି। ତ ଏବେ ଟପିକ୍ ଉପରେ ଆସ୍ମା କି ଗୁଟେ ତ ପହଲା ତ ଖର୍ଚ୍ଚା କମ୍ ହଉଛେ, ବହୁତ କମ୍ ଖର୍ଚ୍ଚା ହଉଛେ, ଆଉ ରୋଗ ପୋକ ବି ଆପଣ ଦେଖୁଥିବେ କି ବହୁତ କମ୍ ଲାଗିଛେ। ତାମାନେ ବାକି କମ୍ପାରିଜନରେ କିଛି ସ୍ପ୍ରେ ତ ନି କରି ନା? ନି କରି। କିଛି ବି ସ୍ପ୍ରେ ନି କରି, ମାନେ ରୋଗ ପୋକ ବି ନି। ଆଉ ଧାନ କେ ଦେଖିଲେ ବି ଜଣା ପଡୁଛେ କି ପୋଲ୍ ବହୁତ କମ୍ ଯିବା। ଆମେ ଅଲଗା ବି, ଅଲଗା ଖେତେ କରିଥିଲୁ ଗଲା ବର୍ଷ, ଇ ପ୍ଲଟ୍ଟା ନି, ଆଉ ଗୁଟେ ପ୍ଲଟ୍ରେ ଆମେ ଜୀବାମୃତ ମାଧ୍ୟମ ଥି କରିଥିଲୁ, ଆଉ ସେନେ ବି ବହୁତ କମ୍ ପଲ୍ ଯାଇଥିଲା। ତ ଆମେ ଆଶା କରୁଛୁ କି ଇନେ ବି ବହୁତ କମ୍ ପଲ୍ ଯିବା। ତ ଇଟା ତ ଦେଖିଲେ ଆପଣ ବଲଦେବ ମିଞ୍ଜକର ଜାଗାରେ ସେ କେନ୍ତା କାଣା କରିଛନ୍, ପ୍ରଡକ୍ସନ୍ ବି କେନ୍ତା କାଣା ହେଇଛେ। ଘନାମୃତ। ଘନ ଜୀବାମୃତ ଥ୍ରୋରେ। ଆଉ ଆପଣ ଚାଷୀ ଭାଇ ମାନକେ କାଣା କହବାର୍ କେ ଚାହେଁବେ, ସେମାନେ କେନ୍ତା କରବାର୍ କଥା ଚାଷ? ପହଲା ତ ଚାଷୀ ଭାଇ ମାନକେ କାଣା କହିବି, ଭାବନା, ମାନେ ଭାବନା ଆଉ ତାଙ୍କର ଚିନ୍ତା, ମାନେ ଖରାପ ଚିନ୍ତାଧାରା ହେବା କି ନିହି, ସେ ନି କରି ବି ଥିସନ୍ ଆଉ ସେରା କି 100% ହେଟା। ମୁଇଁ ତ ହେଥିର୍ ଲାଗି କହିସି କି ସେରା ଲୋକ୍ ଗୁରାକେ ବୁଝାବାଲେ କଡ଼ା ଲାଗ୍ସି। କାଏଁ ଯେ କହିଲେ ସେରା ନି ବି ବୁଝସନ୍ କି ନି ବି ଶୁନସନ୍ ଆଉ ସେରା ନି ହୁଏ। ହଁ। ଆଗୁ ନେଗେଟିଭ ହେଇଯିସି। ମାନେ ସେମାନେ ଟ୍ରାଏଲ ବି ନି କରନ୍। ଟ୍ରାଏଲ ବି ନି କରନ୍ କି ହେବା କି ନି ହେବା, କି ମୁଇଁ ତ ହେଲା ଟିକେ ଟ୍ରାଏଲ କରି ଦେଖସି, କି ହେବା ହେଲେ କରବି, ନି ହେବା ହେଲେ ନି କରେ। ମାନେ ହେଟା ବି ନି କହନ୍, ନି ଭାବନ୍, ସେମାନେ ତାଙ୍କର ମୁଡ୍ ରେ ପସେଇ ଦେଇଛନ୍ କି ଆରେ ବିନା ସାର୍ ଥି ତ ନି ନ ହୁଏ। ନି ହୁଏ। ହେ କି ନି? ଆଉ ତ ଯେତେବେଲେ ଆମେ ମାନେ କରଲୁ, ସେତେବେଲେ ପୁରା ସମସ୍ତେ ହସୁଥିଲେ। ଯେତେବେଲେ ଆମକେ ଏତ୍କି ହସୁଥିଲେ, ଆଏଜ୍ ସେଗରା ମୁଡ୍ ଗାଡ଼ି କରି ଚାଲୁଛନ୍। ଯେହେତୁ ମାନେ ସୋଚ୍ ସାମାନ୍ୟ ଗୁଟେ ହେଇ ଖତ୍ଟାକେ ଦଉଥିଲୁ, ଆଉ ହେଇ ଖତ୍ଟାକେ ଆନିକରି ମାନେ ବୁନି ଦେଲୁ, ଏଟା ଘନ ଅମୃତ ବନେଇକରି। ସେଥିର୍ ଲାଗି ମାନେ ବାକି ଚାଷୀ ଗୁରା ପୁରାପୁରି ଲଜ୍ଜିତ ଅଛନ୍, ଯେନ୍ ଗୁରା କି ଆମକେ ହସୁଥିଲେ ସେମାନେ। ଆଜ୍ ରିଜଲ୍ଟ ଦେଖୁଛନ୍ ନା। ବେଲେ ସେମାନେ ଆଜ୍ ମାନେ ମୁଡ୍ କେ ଲୁଏଁ କରି ଚାଲୁଛନ୍। ତ ଆପଣ ମାନେ ବି ମାନେ କର ପହଲେ, ତୁମେ ଜାନ ଆଉ କର, କରି ତ ଦେଖ। ହଁ, ପହଲା ଆପଣ କରିକିନା ଦେଖୁନ୍। ଆମେ ଗୁଟେ ଗୁଟେ ପ୍ଲଟ୍ କରିକିରି ଦେଖୁନ୍। ଦେଖୁନ୍। କାଣା ହଉଛେ, ତାପରେ କହେବେ। ଆଉ ଆମେ ଏଇଟା ବି କହେସୁଁ କି ଯଦି ତମକେ ରିଜଲ୍ଟ ନି ମିଲଲା ହେଲେ ନି ବି କରବ। ଇଟା ଆମେ କହେସୁଁ କି ଆମେ କାଇଁ କରି ଆମେ ଜାନିଛୁଁ, ଆମେ ଏତେ ଦୂର ଆସିକରି, ଇଟା ପାଖାପାଖି 2-2.5 କିଲୋମିଟର ଦୂର ମାନେ ଇଟା ଅଛେ, ଲେକିନ୍ ଆମେ ଚାଲିକିନା ଆସିକିନା ଭିଡିଓ ମାଧ୍ୟମରେ ଆପଣ ମାନକେ ଜଣାବାଟା ଇଥିର୍ ଲାଗି ଚାହୁଁଛୁ କି ଆପଣ ମାନେ ଦେଖିକରି ଶିଖୁନ୍। ଆମେ ତ ନି ଚାହବାର୍ କି ଆମେ ଆମର କିଛି ପ୍ରଡକ୍ଟ ନି ନା କି ଆମେ ଆମର ଜିନିଷ ଆପଣକେ ବିକବାର ଅଛେ। ଇଟା ସବୁ ଜିନିଷ ନିଜେ ଆପଣ ବନେଇ ପାରବେ, ଜୀବାମୃତ ନିଜେ ବନେଇ ପାରବେ। ଆପଣ ଖାଲି କିଛି ନି, ଆରାମ ସେ ଇ ଚାର୍ ଥର ଖାଲି ଦେଇଛନ୍ ଇନେ। ଚାର୍ ଥର ମାନେ 25-25 କେଜି ଚାର୍ ଥର ଦିଆ ହେଇଛେ, ମାନେ 1 କୁଇଣ୍ଟାଲ ଦିଆ ହେଇଛେ ଚାର୍ ଥର। ଆପଣ ହେତ୍କି ବି ଦେଇଦେଲେ ବେଲେ ଯଥେଷ୍ଟ ଏ। ତ ଆଜି ଯେନ୍ତା ଆମେ ଆସିଥିଲୁ ବଲଦେବ ମିଞ୍ଜକର ତାଙ୍କର ଧାନ ଖେତେ। ଯଦି ଆପଣ ମାନକେ ଆମର ଇ ଭିଡିଓ ଭଲ୍ ଲାଗଲା, ଆପଣକେ ଲାଗଲା କି ଇ ଭିଡିଓରୁ କିଛି ଗୁଟେ ନୂଆ କିଛି ଜାନବାର୍ କେ ପାଇଲେ, ଆଉ କିଛି ନୂଆ କିଛି ଶିଖବାର୍ କେ ଯଦି ମିଲଲା ବେଲେ ଆମକେ ସପୋର୍ଟ କରୁନ୍, ଲାଇକ୍ କରୁନ୍, କମେଣ୍ଟ କରୁନ୍, ଆଉ ଆମର ଭିଡିଓକେ ସେୟାର କରୁନ୍, ଆଉ ସବସ୍କ୍ରାଇବ୍ ତ ଜରୁର କରୁନ୍। ଧନ୍ୟବାଦ। ଜୟ ଯବାନ, ଜୟ କିଷାନ। ଧନ୍ୟବାଦ।